ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର୍। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ହଉଛେ ବର୍ଷର୍ ଲାଷ୍ଟ ଇଟା ରେସିପି। ଆଉ ମା ସମଲେଇ ଦୁଃଖେ ସୁଖେ ସବ୍ କଟେଇ ନେଲେ ଗୁଟେ ବର୍ଷ। ଆସନ୍ତା ବର୍ଷରେ ଫେର୍ ନୂଆ ଡିଶ୍ଟେ ନେଇକରି ଆସ୍ମା। ଆଜି ଡିସେମ୍ବର 31 ତାରିଖ। ଆଜି ଲାଷ୍ଟ ବେଲକେ ଯେନ୍ମାନେ ନନ୍‌ଭେଜ୍ ଖାଏସନ୍, ତାଙ୍କର୍ ଲାଗି ଇ ଡିଶ୍ଟା। ଆରୁ ଇଟା ଦେଖୁନ୍, ଇଟା ମୁଇଁ ନେଇଛେଁ ସିଙ୍ଘି ମାଛ୍‌କେ, ଇଟା 1.5 କେଜି ନେଇଛେଁ। ଆଉ ଇଟା କେନ୍ତା ରାନ୍ଧୁଛେଁ, ଆପଣମାନଙ୍କୁ ଦେଖାମି ଆଜି। ଇ ସିଙ୍ଘି ମାଛ୍‌ଟା ବହୁତ ଟେଷ୍ଟି ଲାଗ୍ସି ଆରୁ ଖାଇଲେ ହେଲ୍ଦି ବି। ଦେଖୁନ୍, ଇଟା ଭଲସେ ଧୁଇ ଦେଇଛେଁ ସଫା କରି, ଆଉ ଇଟା ହଲ୍ଦି ଦେଇ ଦେଇଛେଁ 2 ଚାମଚ, ଆରୁ ଲୁଣ 1 ଚାମଚ ଦେଇଛେଁ, ଲଙ୍କା ଗୁଣ୍ଡ 1 ଚାମଚ ଦେଇଛେଁ। ଆଉ ଇଟାକେ ସବୁ ମିକ୍ସ କରିଦେମା, ମ୍ୟାରିନେଟ୍ କରିଦେମା ସବୁ ଭଲସେ। ଆଉ ଇଟାକେ ଆଗକେ ମୁଇଁ କେନ୍ତା କରି କରୁଛେଁ, ମୋର୍ ଭିଡିଓଟାରେ ଯୁଡ଼ି ହେଇ ରହୁନ୍ ଆଉ ଦେଖୁନ୍ କେନ୍ତା କେନ୍ତା କରି ମୁଇଁ କରୁଛେଁ। ଆଉ ନନ୍‌ଭେଜ୍ ଖାଇଲା ଲୋକକେ ବହୁତ ଭଲ୍ ଲାଗ୍ବା ଆଉ ବହୁତ ଟେଷ୍ଟି ବି ଲାଗ୍ସି ମାଛ। ଆପଣମାନେ ଦେଖୁନ୍, ଇଟା ସବୁ ମିଶେଇ ଦେଲିନ। ତାପରେ ଯାଉଁ ଇଟା ନନ୍‌ଷ୍ଟିକ୍ ତାୱାରେ ମୁଇଁ ଆଜି ଭାଜିଛେଁ ଇଟା। ଏଥିରେ ବେଶୀ ତେଲ ଦରକାର ନାଇଁ ହୁଏ, କମ୍ ତେଲରେ ବି ହେଇଯାଏସି। ସେଥିର୍ ଲାଗି ମୁଇଁ ନନ୍‌ଷ୍ଟିକ୍ ତାୱାଟେ ନେଇଛେଁ, କମ୍ ତେଲରେ ରାନ୍ଧମା ବୋଲିକିରି। ବେଶୀ ତେଲ୍ ଦେଇକିରି ନାଇଁ ଖାଉଁ, ତେଲ୍ ମସଲା ବେଶୀ ଖାଇଲେ ଭଲ୍ ନୁହେଁ। ସେଥିର୍ ଲାଗି ଆଜି କମ୍ ତେଲରେ ରାନ୍ଧମା। ଆଉ କେନ୍ତା କରି ମୁଇଁ ରାନ୍ଧିଛେଁ, ବହୁତ ଟେଷ୍ଟି ଲାଗ୍ବା। ଦେଖୁନ୍, ଆରୁ ଏନ୍ତା କରି କରୁନ୍ ମୋର୍ ଇ ରେସିପିଟା। ଇ ସବୁକେ ମୁଇଁ ଏବେ ଏଥିରେ ତାୱାରେ ଦେଇକିରି, ଇ ପ୍ୟାନ୍‌ରେ ଦେଇକିରି ମୁଇଁ ଇଟା ସବୁ ଯାକ ଭାଜି ଦଉଛେଁ। ଆଉ ଇଟା ଟିକେ ଟିକେ ଭଲସେ ଭାଜିଦେମା ଲାଲ୍ ଲାଲ୍ ହେବାର୍ ତକ୍। ଆଉ ଦେଖୁନ୍, ଏନ୍ତା କରି ମୁଇଁ ସବୁ ଯାକ ଏଥିରେ ଦେଇ ଦେଇଛେଁ। ପ୍ଲିଜ୍ ଫ୍ରେଣ୍ଡ, ଆଜି ଆର୍ ଇଟା ଲାଷ୍ଟ, ବର୍ଷର ଲାଷ୍ଟ ହେଲା। ଆଉ ଆପଣମାନେ ମୋର୍ ଭିଡିଓକେ ଏତ୍କି ସହଯୋଗ କରବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଏତେ ଆଗକେ ଗଲିନ ଆପଣମାନଙ୍କର୍ ଲାଗି। ଆଉ ଟିକେ ସପୋର୍ଟ ଆହୁରି ଟିକେ କରୁନ୍। ଆଉ ମତେ ମୋର୍ ଭିଡିଓ ଯାକ ଲାଷ୍ଟ ତକ୍ ଦେଖୁନ୍, ଫୁଲ୍ ୱାଚ୍ କରୁନ୍। ଆଉ କମେଣ୍ଟ ଗୁଟେ ଗୁଟେ ଛୋଟ୍ ଛୋଟ୍‌ଟା ଦଉନ୍, ଯେନ୍ତାକି ମତେ ଆହୁରି କରବାର୍ ଲାଗି ଇଣ୍ଟରେଷ୍ଟ ଲାଗ୍ବା ସେ ରେସିପିମାନେ। ଆଉ କିଛି ନୂଆ କରବାର୍ ଲାଗି ହେଲେ ବି ସେଟା କହୁନ୍, ମୁଇଁ ସେନ୍ତା ହିସାବରେ କରବି। ଆଉ ଆପଣମାନେ ଏଇଟା ଦେଖୁନ୍। ଆଉ ଯେନ୍‌ମାନେ ନୂଆ ହେଇକିରି ଯୁଡ଼ି ହେଇକିରି ଅଛନ୍, ସେମାନେ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍ ଦବେଇ ଦଉନ୍, ଅଲ୍ ଅପସନ୍‌କେ ଦବେଇ ଦଉନ୍। ଦେଖୁନ୍, ସବୁ ଯାକ ମୁଇଁ ଏନ୍ତା କରି ଭାଜି ଦେଲିନ। ତାପରେ ଆଘର୍ ପ୍ରୋସେସ୍ ଦେଖଉଛେଁ। ଆପଣମାନେ ମୋର୍ ଭିଡିଓରେ ଯୁଡ଼ି ହେଇକି ରହୁନ୍, କେନ୍ତା କରି ମୁଇଁ ରାନ୍ଧିଛେଁ, ନୂଆ ହିସାବରେ ରାନ୍ଧିଛେଁ। ଆପଣମାନେ ଦେଖୁନ୍ ଆର୍ କରୁନ୍। ଦେଖୁନ୍, ଇଟା ମୁଇଁ ନେଇଛେଁ ଲେସୁନ୍ ଦୁଇ ମୁଡ଼ା ଛଡ଼େଇ ଦେଇଛେଁ। ବେଶୀ ଟିକେ ରସୁଣ ଦେଲେ ମାଛରେ ବେଶୀ ଟେଷ୍ଟ ହେସି। ତାପରେ ଇଟା ଅଦା ଗୁଟେ ବଡ଼୍ ଫାଲ୍ଟେ ନେଇଛେଁ, ଆଉ ଇଟା ବଡ଼୍ ପିଆଜଟେ ବି କାଟିଛେଁ, ଆଉ ଟମାଟୋ ଯୁଡ଼େ ଦେଇଛେଁ। ଟମାଟୋକେ ଟିକେ ମଝିରୁ କାଟି କାଟି ଦେଇଛେଁ, ଗୁଟା ଦିଶୁଛେ, ପୁରା ଖଣ୍ଡ ନି କରି ବୋଲି। ଆଉ ଇଟା ମୁଇଁ କାଟି ଦେଇଛେଁ ଟିକେ ଟିକେ, ଦେଖୁନ୍ ଏନ୍ତା କରି। ଚାଲୁନ୍ ଆଗକେ କର୍ମା। ଇଟା ଏଥିରେ ଦେମା ଏବେ। ଇଟା ମିକ୍ସ ମସଲା ସବୁ ଏଥିରେ ମିଶିଥିସି, ଜିରା, ପୁସ୍ତକ ଦାନା, ଗୋଲମରିଚ ସବୁ ଏଥିରେ ମିକ୍ସ ହେଇଥିସି, ଧନିଆ, ଆଉ ଇଟା ଡାଲଚିନି ଗୁଟେ, ଆଉ ବଡ଼ି ଇଲାଚି ଗୁଟେ ମୁଇଁ ଦେଇ ଦେଇଛେଁ, ଆଉ ଇଟା ଶୈଳଜ ଟିକେ ଦେଇ ଦେଇଛେଁ। ଇ ଶୈଳଜ ଦେଲେ, ତାମାନେ ତରକାରୀଟା ବହୁତ ଭଲ୍ ବାସ୍ନା ହେଇକିରି ପୁରା ବେଶୀ ଟେଷ୍ଟି ହେସି। ଆରୁ ଇଟାକେ ଆମେ ଏବେ ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କର୍ମା। ଦେଖୁନ୍, ଏନ୍ତା ଗ୍ରାଇଣ୍ଡର ଜାର୍‌ରେ ଗ୍ରାଇଣ୍ଡ କରିକରି ଆନ୍‌ମା। ଏ ସବୁକେ ଦେଇ ଦଉଛେଁ ମୁଇଁ ଏଥିରେ। ଆରୁ ପୁରା ଚିକନ୍ କରି ପେଷ୍ଟ କର୍ମା। ଆଉ ଏନ୍ତା ବଟା ମସଲା ଦେଲେ ଯେନ୍ଥିରେ ବି ହଉ, ମାଛ ମାଂସରେ ବେଶୀ ଟେଷ୍ଟି ହେସି, ଆପଣମାନେ ଜାନିଥିବେ। ଆଉ ସେ ଅଦାକେ ବି ଏଥିରେ ଦେଇଦଉଁ। ଅଦାକେ ଏଥିରେ ଦେଇଦମା ବେଲେ ଭଲସେ ପେଷ୍ଟ ହେଇଯିବା। ମୁଇଁ ଅଦାକେ ମସଲା ସାଙ୍ଗେ ହିଁ ଦେଇ ଦେଇଛେଁ। ଆଉ ଏଟାକେ ଚାଲୁନ୍ ବାଟି ଆନ୍‌ମା ଆମେ। ଏଥିରେ ପାନି ଟିକେ ଦେଇ ଦେଇଛେଁ। ଅଧା ଗ୍ଲାସ୍ ପାଏନ୍, ଅଧା ଟିକେ ଯା ଦେଇଛେଁ, ଯେନ୍ତା ବାଟି ହେବା ସେନ୍ତା ହିସାବରେ ପେଷ୍ଟ କର୍ମା। ତାପରେ ଚାଲୁନ୍, ମୁଇଁ ଇଟା ନନଷ୍ଟିକ୍ ତାୱାରେ ଦେଖୁନ୍, ମୁଇଁ କେନ୍ତା କାଣା କରୁଛେଁ ଯେ। ଆଉ ଏଥିରେ ଆମେ ଏଦେ ତେଲ୍ ଟିକେ ଦେଇଦେମା। ଏଥିରେ ତେଲ୍ ମୁଇଁ ବହୁତ କମ୍ ଦେଇଛେଁ, ଚାମଚେ ଯାହା ହେବା ଏଇଟା ଦେଇଛେଁ। କମ୍ ତେଲ୍ରେ ଆମେ ଏଟାକେ ଆଗ ଭାଜିଦେମା ଟିକେ ଟିକେ। ଏଇଟା ସେ ଯେନ୍ ଟମାଟୋ ରଖିଥିଲା, ଟମାଟୋ, ପିଆଜ ଆରୁ ସେଟା ଯେନ୍ କାଟିକି ରଖିଥିଲା, ଏଇଟା ସେ ପିଆଜ ଯାକ ମୁଇଁ ଟିକେ ଭାଜି ଦଉଛେଁ। ବେଶୀ ନି ଭାଜୁଁ, ଟିକେ ଟିକେ ଲାଲ୍ ହେବାର୍ ତକ୍ ଭାଜ୍ମା। ଆଉ ସେ ଟମାଟୋକେ ବି ଦେଖୁନ୍ ଦେଇ ଦଉଛେଁ ମୁଇଁ। ଟିକେ ଅଧା ସିଝା ହେଇଯିବାର୍ ତକ୍ ଆମେ ଏଥିରେ ଗରମ୍ କରିଦେମା ଟିକେ, ବଏଲେ ପେଷ୍ଟଟା ଭଲ୍ ହେବା ଆଉ ଭଲ୍ ଲାଗ୍ସି। ଦେଖୁନ୍, ସେ ରସୁଣକେ ବି ଦେଇଦେମା ଏଇନେ। ଦେଖୁନ୍, ସେ ରସୁଣକେ ବି ସବୁ ଯାକ ଦେଇ ଦେଇଛେଁ ମୁଇଁ। ଆଉ ଏସବୁ ଟିକେ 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 ଲାଲ୍ ହେବାର୍ ତକ୍ ଆମେ ଏଟାକେ ଭାଜିଦେମା। ବେଶୀ ଟାଇମ୍ ନାଇଁ ଭାଜୁଁ, ପୁରା ସିଝବାର୍ ତକ୍, ଅଧା ସିଝା ହେବାର୍ ତକ୍ ଆମେ ଭାଜ୍ମା। ଦେଖୁନ୍, ହେଇଗଲାନ ଗୁଟେ ସାଇଡ଼୍, ଆଉ ଉଲ୍ଟେଇ ଦଉଛେଁ ମୁଇଁ। ପୁରା ଟିକେ ରେଡ଼୍ ରେଡ଼୍ ହେଇଗଲାନ, ଏତ୍କିରେ ଥିବା। ଆଉ ଆମେ ଏଇଟା ଗ୍ୟାସ୍କେ ଏବେ ବନ୍ଦ କରିଦେମା। ଆଉ ଏଟାକେ ପୁରା ଥଣ୍ଡା ହେବାର୍ ତକ୍ ଛାଡ଼ମା। ଏଟାକେ ଗ୍ରାଇଣ୍ଡିଙ୍ଗ କର୍ମା, ସେଥିଲାଗି ଆମେ ଏଟାକେ ଥଣ୍ଡା ପୁରା ନି ହେଲେ ଗ୍ରାଇଣ୍ଡରରେ କରି ନି ହୁଏ ଗରମ ଥିଲେ, ସେଥିଲାଗି ପୁରା ଥଣ୍ଡା କର୍ମା ଆର୍ ଗ୍ରାଇଣ୍ଡିଙ୍ଗ କର୍ମା। ଦେଖୁନ୍, ସେ ଜିରା ଧନିଆ ଯେନ୍ ବାଟିଥିଲା, ଏଇଟା ସେ ମସଲାକେ ବାଟି ଆନଲିନ ମୁଇଁ ପୁରା ଚିକନ୍ କରି। ଏଟାକେ ଗୁଟେ ଅଲଗା ଜାଗାରେ ରଖିଦେମା। ତାପରେ ଇ ଗିନାରେ ନ ଏବେ ମୁଇଁ ହେ ମସଲା ଯାକକେ ଦେଇଦେମି। ହେ ଯେନ୍ ଟମାଟୋ ଆର୍ ପିଆଜ ଯେନ୍ ଭାଜିଥିଲା, ହେ ସବୁକେ ହିଁ ଏଥିରେ ଦେଇଦେମା ଆର୍ ପେଷ୍ଟ କରିଦେମା। ଦେଖୁନ୍, ମୁଇଁ ସବୁ ଯାକ ଏଥିରେ ଫେର୍ ସେଟାକେ ଦେଇଦେମା। ଏଟା ଥଣ୍ଡା ହେଇଗଲାନ, ଥଣ୍ଡା ହେଲା ପରେ ମୁଇଁ କରିଛେଁ। ଏନ୍ତା ଥଣ୍ଡା ହେଲା ପରେ କରବେ ଆପଣମାନେ। ଏଟାକେ ପୁରା ବେଶୀ ପେଷ୍ଟ ନି କରବେ, ପୁରା ଚିକନ୍ କରି ନି କରବେ, ଟିକେ ଦରଦରା ଥିବା ଆର୍ କରବେ, ବେଶୀ ଭଲ୍ ହେସି। ଟିକେ ଯା ଦରଦରା ଥିବା। ମୁଇଁ ଦେଖୁନ୍ କରି ଆନମି ଏବେ, ଗ୍ରାଇଣ୍ଡ କରି ଆନମି। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରି ଦେଖୁନ୍ ଆର୍ କମେଣ୍ଟ, ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ ଦଉନ୍, କମେଣ୍ଟ ଟିକେ ନିଏ ଦେବାର୍। ଦେଖୁନ୍, ଏନ୍ତା ମୁଇଁ କରି ଆନଲିନ। ବେଶୀ ପୁରା ଫାଇନ୍ ପେଷ୍ଟ ନି କରି, କମ୍ କମ୍ ଟିକେ ଖଦରା ଅଛେ। ତାପରେ ଚାଲୁନ୍, ଗ୍ୟାସ୍ରେ କଢ଼େଇ ଗୁଟେ ବସାମା, ଆଉ ଏଥିରେ ତେଲ୍ ଦେମା। ହେଦେ ମସଲା ଭାଜବାର୍ ଏତ୍କି ତେଲ୍ ଦେମା। ମୁଇଁ 3 ଚାମଚ ଖଣ୍ଡେ ହେବା ତେଲ୍ ମୁଇଁ ଇଟା ଦେଇଛେଁ, ଅନୁମାନିକ ନେଇଛେଁ, ଆପଣମାନେ ଚାମଚରେ ବି ନେଇପାରବେ। ଆଉ ଏଥିରେ ଦେଇ ଦେଇଛେଁ ଜିରା ଟିକେ ଫୁଟବାର୍ ଲାଗି, ଏଇଟା ଛାଡ଼ିଦେମା ଟିକେ। ତାପରେ ସୋରଷୋ ଟିକେ ବି ଦେଇ ଦେଇଛେଁ, ଏଇଟା ଟିକେ ଫୁଟିଗଲେ ତାପରେ ଆଗକେ ଦେମା ଯାହା ଦେବାର୍ କଥା। ଦେଖୁନ୍, ଏନେ ମୁଇଁ ଡାଲଚିନି ଖଣ୍ଡେ ଦେଇ ଦେଇଛେଁ, ତାର୍ ବାସ୍ନାଟା ଆସ୍ବା ବୋଲିକରି। ଆପଣମାନେ ଏନ୍ତା କରି କରୁନ୍, ଦେଖବେ ବହୁତ ଟେଷ୍ଟି ଲାଗ୍ସି। ଥରେ କରି କରି ଦେଖୁନ୍। ଆଉ ଏଇଟା ଦେଖୁନ୍, ମୁଇଁ ଆଉ ଗୁଟେ ପିଆଜକେ ଛୋଟ୍ ଛୋଟ୍ କରି କାଟିକରି ଏଇଟା ରଖିଥିଲି, ସେ ପିଆଜକେ ଆମେ ଦେଇଦେମା ଏଥିରେ। ଏଟାକେ ଭାଜ୍ମା ଏବେ, ଏଟାକେ ପୁରା ଲାଲ୍ ହେବାର୍ ତକ୍ ଆମେ ଭାଜ୍ମା। ଆଉ ଥରେ ଇ ପ୍ରୋସେସ୍ରେ କରି ଦେଖୁନ୍, ମୋର୍ ଭିଡ଼ିଓଟା ଦେଖିକରି ଆର୍ ଖାଇ ଦେଖୁନ୍ କେନ୍ତା ଲାଗ୍ବା ଯେ, ଆରୁ କମେଣ୍ଟ ଟିକେ ଟିକେ କରବେ, ବହୁତ ହି ଟେଷ୍ଟି ଲାଗ୍ସି। ଦେଖୁନ୍, ଲାଲ୍ ହେଇଗଲାନ, ପିଆଜ ପୁରା ଲାଲ୍ ହେଇଗଲାନ। ଏବେ ଇ ଷ୍ଟେଜ୍ରେ ଆମେ ବାକି ଯାକ ମସଲା ଯାକ ପକାମା ହେଦେ। ଆଉ ବେଶୀ ନି ଭାଜୁନ, ହେତ୍କି ଭାଜ୍ମା। ଇ ଷ୍ଟେଜ୍ରେ ମୁଇଁ ହଲ୍ଦି ଟିକେ ଦେଇ ଦଉଛେଁ ଆଘ, ଆଉ ଲଙ୍କା ଗୁଣ୍ଡ ଟିକେ ଦେଇ ଦଉଛେଁ। ଚାମଚେ ଚାମଚେ ଦେଇଛେଁ, ଯେତ୍କି ହିସାବରେ ଲାଗ୍ବା ସେନ୍ତା ହିସାବରେ କ୍ୱାଣ୍ଟିଟି ଦେଖିକି ନେବେ। ଆଉ ଇଟା ମୁଇଁ ହଲ୍ଦି ଆରୁ ଇଟା ଲଙ୍କା ଗୁଣ୍ଡ ଦେଇ ଦେଇଛେଁ, କଲର୍ ଟିକେ ଆସ୍ବା ବୋଲି। ଆଉ ଏନ୍ତା ତେଲ୍ରେ ଯଦି ଲଙ୍କା ଗୁଣ୍ଡ ଦେଇଦେବେ ବଏଲେ ଲାଲ୍, ତାମାନେ ତରକାରୀଟା ଲାଲ୍ ଦିସ୍ସି, ଭଲ୍ ସୁନ୍ଦର୍ ଦେଖାଯାଏସି। ତାପରେ ସେ ମସଲାକେ ଆମେ ଦେଇଦେମା, ବାଟିଥିଲା ଯେନ୍ ମିକ୍ସ ମସଲା। ଆଉ ଏଟାକେ ଆମେ ଏହେଦେ ଭଲ୍ କରି ଭାଜ୍ମା, ପୁରା ମସଲା ଭାଜି ହେବାର୍ ତକ୍। କମ୍ ସେ କମ୍ 10 ମିନିଟ୍ ତ ଭାଜ୍ବାର୍କେ ପଡ଼ବା। ଆଉ ଏଟାକେ ଭଲ୍ କରି ଏହେଦେ ଆମେ ଭାଜ୍ମା। ଦେଖୁନ୍, ପୁରା ଭାଜି ହେଇଗଲାନ। ଆଉ ଟିକେ ଭାଜ୍ମା। ସେ ଗିନାରେ ଲାଗିଥିଲା ଯେନ୍ ମୁଇଁ ପାଣି ଟିକେ ଦେଇକି ଦେଇଦେଲି। ଆଉ ଏଇଟା ଭାଜ୍ମା ଏନ୍ତା କରି। ଏଇଟା ତେଲ୍ ଟିକେ ପୁରା ଏଇଟା ଭାଜି ନି ହେବାର୍। ଯେତେବେଲେ ମସଲା ଭାଜି ହେସି, ତେଲ୍ଟା ଉପରକେ ଉଠି ଆଏସି। ଦେଖୁନ୍, ଭାଜି ହେଲେ ଏନ୍ତା ତେଲ୍ ଉପରକେ ପଲେଇ ଆସ୍ବା, ମସଲା ତଲେ ରହିଯିବା। ଦେଖୁନ୍। ଇହାଦେ ମସଲା ପୁରା ହେଇଗଲାନ। ତାପରେ ଆମେ ଇହାଦେ ଯେନ୍ ବାଟିକି ରଖିଥିଲା ଟମାଟୋ, ପିଆଜ୍ ସବୁ ଯାକ ଆମେ ଏଥିରେ ତାପରେ ଦେମା। ଆଉ ସେଟାକେ ବି ଭାଜବାର୍କେ ପଡ଼ବା, ଭାଜି ଦେମା ଟିକେ। ଦେଖୁନ୍, ଟମାଟୋ ପିଆଜ୍ ଯେନ୍ ବାଟିଥିଲା, ସେଟା ସବୁ ଯାକ ମୁଇଁ ଦେଇ ଦେଇଛେଁ। ବେଶୀ ରାନ୍ଧୁଛେଁ, 1.5 କେଜି ମାଛ, ସେଥିର୍ଲାଗି ବୋଲି ମୁଇଁ ବେଶୀ ବେଶୀ ମସଲା ନେଇଛେଁ। ଆପଣମାନେ ନିଜର କ୍ୱାଣ୍ଟିଟି ଦେଖିକରି ସେନ୍ତା ହିସାବରେ ମସଲା ନେବେ। ଆଉ ଏଇଟା ବେଶୀ ରାନ୍ଧବାର୍ ଲାଗି ବେଶୀ ମସଲା ନେବାର୍କେ ପଡ଼ିଛେ। ଦେଖୁନ୍, ଏଇଟା ଗିନାକେ ବି ମୁଇଁ ଧୋଇକରି ଦେଇଦେଲିନ ପାଣି ଟିକେ। କେତେ ସୁନ୍ଦର ହେଇଛେ ମସଲା, ଆପଣମାନେ ଦେଖୁଛନ୍। ଆର୍ ଆଖିକେ ଯେନ୍ଟା ସୁନ୍ଦର ଲାଗ୍ସି, ସେଟା ଖାଏବା ଲାଗି ବି ବହୁତ ଟେଷ୍ଟି ହେସି। ଦେଖୁନ୍, ଏଇଟା ଟିକେ ଭାଜବାର୍କେ, ଏଇଟା ବି 10 ମିନିଟ୍ ଖଣ୍ଡେ ଆମେ ମସଲାକେ ଭାଜବାର୍କେ ଛାଡ଼ମା। ଦେଖୁନ୍, ଭାଜି ହେଇଗଲାନ ପୁରା। ଟିକେ ମସଲା ଭାଜି ନି ହେଲେ ଭଲ୍ ନି ଲାଗେ, କଞ୍ଚା ବାସ୍ନା ହେଲେ। ପୁରା ହେଇଗଲାନ। ତାପରେ ଏଥିରେ ସ୍ୱାଦ ଅନୁସାରେ, ନିଜର ହିସାବରେ କ୍ୱାଣ୍ଟିଟି ଦେଖିକରି ନିଜର ସ୍ୱାଦ ଅନୁସାରେ ଲୁଣ ନେବେ। ମୁଁ 1 ଚାମଚ ଏଇଟା ଦେଇଛେଁ ଲୁଣ। ତାପରେ ଚାଲୁନ୍, ମୁଇଁ ପାଏନ୍କେ ଗରମ୍ କରିଦେଇଛେଁ। ଏଥିରେ ପାଏନ୍ ଦେବାର୍ ଲାଗି ଜଲ୍ଦି ହରବର ହେଇକିରି ଜଲ୍ଦି ହେବା ବୋଲିକିରି ମୁଇଁ ପାଏନ୍ ଟିକେ ଗରମଟା ଦେଇ ଦେଇଛେଁ। ଆର୍ ଗରମ୍ ପାଣି ଦେଲେ ବି ଭଲ୍ ଲାଗ୍ସି। ଆର୍ ଗରମ୍ ପାଣି ଦେବେ, ଆଉ ତାମାନେ ସାଧା ପାଣି ଦେଲେ ବି ହେବା, ଗରମ୍ ନି କରିକିରି ଦେଲେ ବି ହେବା। ହେଲେ ମୁଇଁ ଗରମ୍ କରିକିରି ଦେଇ ଦେଇଛେଁ, ଜଲ୍ଦି ହେବା ବୋଲିକିରି। ଆଉ ଏହି ଝୁଲଟା ଆପଣମାନଙ୍କର ହିସାବରେ, ନିଜର ହିସାବରେ ରଖିବେ, କମ୍ ବେଶୀ ଆପଣମାନେ କରିପାରନ୍ ନିଜର ହିସାବରେ। ଆଉ ଦେଖୁନ୍, ଏଇଟା ଫୁଟିଗଲାନ। ଫୁଟି ଯିବାର ପରେ ତାପରେ ଆମେ ଏଥିରେ ସେ ଯେନ୍ ଭାଜିଥିଲା ମାଛ ଯାକ ଦେଇଦେମା। ମାଛକେ ଏତେ ପକେଇଦେମା। ସବୁ ଯାକ ମୁଇଁ ଏନ୍ତା କରି ଏଥିରେ ସବୁ ଦେଇ ଦେଇଛେଁ। ଆଉ ଏନ୍ତା କରି କରୁନ୍, ଦେଖିବେ ବହୁତ ଟେଷ୍ଟି ଲାଗ୍ବା, ବହୁତ ବଢ଼ିଆ ଲାଗ୍ବା। ଯେନ୍ମାନେ ନନଭେଜ୍ ଖାଇଲା ଲୋକକେ ତ ବହୁତ ଟେଷ୍ଟି। ଆର୍ କରି କରି ଖାଉନ୍। ଆର୍ ମୋର୍ ଭିଡ଼ିଓକେ ଦେଖୁନ୍। ବହୁତ ରେସିପି ମାନେ ଛାଡ଼ଲିନ, ଆଉ ବାକିଟା ମାନେ ବି ଦେଖୁନ୍। ଆଉ ଏଇଟା ଟିକେ ଫେର୍ ଆଉ ଟିକେ ଫୁଟବାର୍ ତକ୍ ଛାଡ଼ିଦେମା। ମାଛ ଇହାଦେ ଯେହେତୁ ଦେଇଛୁଁ, ଏଇଟା 10 ମିନିଟ୍ ଫୁଟିଗଲେ ଏଇଟା ଭଲ୍ ସବୁଆଡ଼େ ସବୁ ଲୁଣ ଲୁଣା ଠିକ୍ ହିସାବରେ ଲାଗିଯିବା। ସେଥିଲାଗି ମୁଇଁ ଏଇଟାକେ ଫୁଟବାର୍କେ 10 ମିନିଟ୍ ତକ୍ ଛାଡ଼ିଦେମି। ଆଉ ଏନ୍ତା କରି ସାଙ୍ଗେ ସାଙ୍ଗେ ଓହ୍ଲେଇ ଦେମା ବେଲେ ତାର୍ ଟେଷ୍ଟ ନି ଆସେ। ସେଥିଲାଗି ଆମେ ଫୁଟବାର୍ ଲାଗି ଛାଡ଼ମା ଏଟାକେ 10 ମିନିଟ୍। ଟିକେ ଝୋଲ୍ ଟିକେ ଡବଲା ହେଇଯିବା। ଦେଖୁନ୍, ସବୁ ମାଛକେ ଏଇଟା ମୁଇଁ ପକେଇଦେଲିନ। ଟିକେ ପାଣିଆ ଝୋଲ ହେଇଛେ, ସେଥିର୍ଲାଗି ଆମେ ତାକେ ଫୁଟାମା ଟିକେ ବେଲେ ଆର୍ ଟିକେ ବହଲିଆ ହେଇଯିବା। ଦେଖୁନ୍, ଫୁଟିଗଲାନ। ତାପରେ ଚାଲୁନ୍, କେନ୍ତା ଦିଶୁଛେ ଯେ ଆମେ ପ୍ଲେଟିଂ କର୍ମା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଯେ। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡିଓକେ ଫୁଲ୍ ୱାଚ୍ କରବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଇଟା ଫେର୍ ଘାଏ ନୂଆ ବର୍ଷରେ ଦେଖା ହେମା, ନୂଆ ରେସିପି ନେଇକିରି ଆସ୍ମି। ଆଉ ନୂଆ ବର୍ଷରେ ନୂଆ ରେସିପି ଆପଣମାନଙ୍କର୍ ଠାନେ ପ୍ରେଜେଣ୍ଟ କର୍ମି। ଆଉ ଇଟା ଦେଖୁନ୍, ଆଜି last, December last. Bye friend, ସମକୁ।